ନମସ୍କାର ଦର୍ଶକ ବନ୍ଧୁ, ପହେଲା ତ ଆପଣମାନକୁ ମୋର୍ ସମ୍ବଲପୁରୀ ନ୍ୟୁଜ୍‌ରେ ବହୁତରୁ ବହୁତ ସ୍ୱାଗତ କରୁଛେଁ। ଦେଖୁନ୍ ଆଜ୍ଞାମାନେ, ଆପଣମାନେ ଜାନି ସାରିଛନ୍ ଯେ ସିଏମ୍ କିଷାନ ଯୋଜନାରେ ଅନେକ ହିତାଧିକାରୀ ନୂଆ କରି ପାଇଛନ୍, ଚାଷୀ ହିତାଧିକାରୀ। ଆଉ ଅନେକ ହିତାଧିକାରୀ ଚାଷୀ ପଞ୍ଜୀକରଣ କରି କରି ପିଏମ୍ କିଷାନ ପଇସା ପାଇବାର୍ ଲାଗି ୱେଟିଂରେ ଅଛନ୍। ତ ମୁଇଁ ଆଜି ଆପଣମାନକୁ ବତେଇ ଦେବାକେ ଯାଉଛେଁ, କହିଦେବାକେ ଯାଉଛେଁ ଯେ ଆପଣମାନେ ଯଦି ସିଏମ୍ କିଷାନ ପଇସା ପାଇଛନ୍ ନୂଆ କରି ବୋଇଲେ ଆପଣମାନେ ପିଏମ୍ କିଷାନ ପଇସା କେବେ ପାଇବେ, ଆର୍ ପିଏମ୍ କିଷାନରେ ଆପଣଙ୍କର ଏଡ୍ ହେଲାନ କି ନାଇଁ ହେବାର୍ ଆପଣମାନେ କେନ୍ତା ଜାନବେ, ମୁଇଁ ଆପଣମାନକେ ପୁରା ବତେଇଦେମି ଆଜି। ଆପଣମାନକୁ ପୁରା କ୍ଲିଅର୍ ଭାବେ ବୁଝେଇ ଦଉଛେଁ, ବତେଇ ଦଉଛେଁ। ଆପଣମାନେ ନିଶ୍ଚିତ ଭାବେ ଥରେ ଦେଖିଦଉନ୍, ତାପରେ ଜାନିପାରବେ ଯେ ଆପଣ ଯେନ୍ ସିଏମ୍ କିଷାନ ପଇସାଟା ପାଇଛନ୍, ଥରେ ପାଇଥନ୍, ଦୁଇଥର ପାଇଥନ୍, ଆପଣମାନକୁ ପିଏମ୍ କିଷାନରେ କେବେ ଏଡ୍ କରବେ ସରକାର, ଆର୍ ପିଏମ୍ କିଷାନ ଯୋଜନାର ପଇସା ଆପଣଙ୍କୁ କେବେ ବେନିଫିଟ୍ ମିଲବା। ଆପଣମାନେ ତ ଜାନିଛନ୍, ଯେନ୍‌ମାନେ ଚାଷୀ ପଞ୍ଜୀକରଣ କରିଛନ୍, ସେମାନେ ନିହାତି ଭାବେ ପାଇବେ। ତାଙ୍କର୍ ଲିଷ୍ଟ ବି ଚାଷୀ ଲିଷ୍ଟ ଏଡ୍ ହେଇସାରିଛେ। ଆଉ ଯେନ୍‌ମାନେ ନୂଆ ଆବେଦନ କରିଛନ୍ ଚାଷୀ ହିତାଧିକାରୀ ଭାବେ, ସେମାନେ ବି ପିଏମ୍ କିଷାନ ପାଇବେ। ସିଏମ୍ କିଷାନ ମିଲଲେ ପିଏମ୍ କିଷାନ ମିଲବା। କାଲିଆ ଯୋଜନା ଯେନ୍ତା ମିଲୁଥିଲା, ପିଏମ୍ କିଷାନ ମିଲଲା, ହେନ୍ତା ଆପଣମାନେ ସିଏମ୍ କିଷାନ ପାଇଛନ୍, ପିଏମ୍ କିଷାନ ବି ପାଇବେ। ତ ମୁଇଁ ଆପଣମାନକେ ବତେଇ ଦଉଛେଁ, ଆପଣମାନେ କେନ୍ ହିସାବରେ ଜାନିପାରବେ ଯେ କେବେଠାନୁ ଆପଣଙ୍କର ଏଡ୍ ହେବା। ଦେଖୁନ୍, ସେଥିଲାଗି ଆପଣମାନେ କେନ୍ସି ଜାଗାକେ ଯିବାକେ ନାଇଁ ପଡ଼େ, ଆପଣଙ୍କୁ ହଇରାଣ ହେବାର୍ ନାଇଁନ, ଦୌଡ଼ିବାର୍ ନାଇଁନ। ଘରେ ବସିଥିବେ ଆର୍ ଆମର୍ ଚ୍ୟାନେଲ୍‌ରେ ଏନ୍ତା ଭିଡ଼ିଓ ସବୁଦିନ ପାଇବେ। ଘରେ ବସିଥିବେ ଆର୍ ଆପଣମାନେ ଚେକ୍ କରିପାରବେ। କେନ୍ତା ଚେକ୍ କରବେ ମୁଇଁ ବତେଇ ଦଉଛେଁ। ଦେଖୁନ୍, ପହେଲା ଆପଣମାନେ ମୋବାଇଲକେ ଯିବେ, କ୍ରୋମ୍‌କେ ଓପନ୍ କରବେ। କ୍ରୋମ୍ ବ୍ରାଉଜର୍ ଓପନ୍ କଲା ପରେ ପିଏମ୍ କିଷାନ ବୋଲିକରି ଲେଖବେ। ପିଏମ୍ କିଷାନ ଲେଖିଲେ ଇ ଭଳିଆ ଇଣ୍ଟରଫେସ୍ ଆସବା। ପହେଲା ଯେନ୍ ଇଣ୍ଟରଫେସ୍‌ଟା ଅଛେ ପିଏମ୍ କିଷାନ, ଇନ ଆପଣମାନେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଦେଖୁନ୍, ଇନ ଯେନ୍ଟା କି ଆପଣମାନେ ତଲକେ ତଲ ଯେତେବେଲେ ଯିବେ ନାଇକେଁ, ତଲକେ ତଲ ଯିବେ, ଇନ ଗୁଟେ ଲେଖା ଆସବା ଆପଣଙ୍କର e-KYC। ଦେଖିଦଉନ୍, e-KYC ବୋଲି ଗୁଟେ ଲେଖା ଆସୁଛେ। ଆପଣମାନକୁ e-KYC ଉପରେ କ୍ଲିକ୍ କରବାର ଅଛେ। e-KYC ଉପରେ ଯେତେବେଲେ କ୍ଲିକ୍ କରବେ, ଇନ ଆପଣଙ୍କର ଆଧାର ନମ୍ବର ମାଗବା। ଆପଣମାନେ ଯେନ୍ ଆଧାର ନମ୍ବରଟା ଆପଣଙ୍କର ଅଛେ, ଯେନ୍ ସିଏମ୍ କିଷାନ ପାଇଛନ୍, ତାଙ୍କର ଆଧାର ନମ୍ବର ଇନ ଆପଣମାନେ ଦେଇଦେବେ। ଦେଖୁନ୍, ଇ ଭଳିଆ ଆଧାର ନମ୍ବର ଦେଲେ, ମୁଇଁ ଆପଣଙ୍କୁ ଆଧାର ନମ୍ବର ଟୋଟାଲ୍ ଦେଖେଇ ନାଇଁ ପାରେ ଆଜ୍ଞା, କାଏଁ ଯେ ବୋଇଲେ ୟୁଟ୍ୟୁବ୍ ଧରି ଦେସି, ଭିଡ଼ିଓଟା କପିରାଇଟ୍ ମାରିଦେସି, ସେଥିଲାଗି ଦେଖେଇ ନାଇଁ ପାରେ, ଗାଇଡ଼ଲାଇନ୍ ଅଛେ ୟୁଟ୍ୟୁବ୍‌ର। ମୁଇଁ ଇଟା ଆଧାର ନମ୍ବର ପୁରା ଗୁଲେ ମୁଲେ ଦେଇଛେଁ, ହେଲା। ଆଧାର ନମ୍ବର ଇ ଭଳିଆ ଦେବେ, ଦେଇ ସାରିଲା ପରେ ଇ ଯେନ୍ ସର୍ଚ୍ଚ ନାଇଁ ଲେଖା ହେଇଛେ, ଇ ସର୍ଚ୍ଚ ଉପରେ ଆପଣମାନେ କ୍ଲିକ୍ କରବେ। ଦେଖୁନ୍, ସର୍ଚ୍ଚ ଉପରେ ଯେତେବେଲେ କ୍ଲିକ୍ କରବେ, ଇନ ଆପଣଙ୍କର ଗୁଟେ ଲେଖା ଆସବା ରେକର୍ଡ଼ not found ବୋଲିକରି। ଦେଖିପାରୁଥିବେ, ରେକର୍ଡ଼ not found ଲେଖା ହେଇଛେ, ହେଲା। ତ ଇନର୍ କାରଣଟା ହେଉଛେ, ମୁଇଁ ଆପଣଙ୍କୁ ବତେଇ ଦଉଛେଁ, ଯେତେ ଦିନ ପର୍ଯ୍ୟନ୍ତ ଆପଣଙ୍କର ରେକର୍ଡ଼ not found ଲେଖୁଥିବା, ସେତେ ଦିନ ପର୍ଯ୍ୟନ୍ତ ଆପଣମାନେ ଜାନବେ ଯେ ଆପଣଙ୍କର ପିଏମ୍ କିଷାନରେ ଏଡ୍ ନାଇଁ ହେବାର୍, ଆପଣଙ୍କର ନାଁକେ ପିଏମ୍ କିଷାନରେ କନଭର୍ଟ ନାଇଁ କରବାର୍, ହେଲା। ଯେତେ ଦିନ ପର୍ଯ୍ୟନ୍ତ ରେକର୍ଡ଼ not found ଲେଖୁଥିବା, ଆପଣମାନକୁ ପିଏମ୍ କିଷାନ ପଇସା ନାଇଁ ମିଲେ, ସିଏମ୍ କିଷାନ ମିଲୁଥିବା। ତାର୍ ପରେ ପିଏମ୍ କିଷାନ ପଇସା ମିଲବା ଲାଗି ଇନ କାଣା ଲେଖବା, କେନ୍ତା ଲେଖବା, ଚାଲୁନ୍ ମୁଇଁ ଆପଣମାନକେ ଆର୍ ଥରେ ବତେଇ ଦଉଛେଁ। ଯେତେ ଦିନ ପର୍ଯ୍ୟନ୍ତ ରେକର୍ଡ଼ not found ଲେଖବା, ଆପଣମାନକୁ ପିଏମ୍ କିଷାନରେ ଏଡ୍ ନାଇଁ କରବା ବୋଲି ବୁଝବେ। ଆପଣମାନେ ଜାନବେ ଯେ ଆପଣଙ୍କରଟା ଏଡ୍ ନାଇଁ ହେବାର୍ ତାଲ୍। ଯେନ୍ ଦିନ ଆପଣଙ୍କର ଏଡ୍ ହେବା, କେନ୍ତା ଲେଖବା ଯେ, ଚାଲୁନ୍ ମୁଇଁ ଆପଣମାନକେ ବତେଇ ଦଉଛେଁ। ଦେଖୁନ୍, ଯେତେବେଲେ ଆପଣଙ୍କର ସିଏମ୍ କିଷାନ ପାଇଛନ୍, ଗୁଟେ କିସ୍ତି ମିଲିଥାଉ, ଦୁଇ କିସ୍ତି ମିଲିଥାଉ, ଆର୍ ଆପଣଙ୍କୁ ଯେତେବେଲେ ସରକାର ପିଏମ୍ କିଷାନରେ ଏଡ୍ କରବେ, ଇ ଜାଗାରେ ଲେଖବା ଆପଣଙ୍କର "e-KYC is already done"। "e-KYC is already done" ଲେଖବା। ଯେତେବେଲେ ଆପଣଙ୍କର "e-KYC is done" ଲେଖବା, "e-KYC is already done" ଲେଖବା, ସେତେବେଲେ ଜାନବେ ଯେ ଆପଣଙ୍କର ନାଁକେ ପିଏମ୍ କିଷାନରେ ଏଡ୍ କରାଯାଇଛେ, ଆପଣମାନକୁ ପିଏମ୍ କିଷାନ ବେନିଫିଟଟା ମିଲବାକେ ଯାଉଛେ, ଆପଣମାନକୁ ପିଏମ୍ କିଷାନ ଦେବାର୍ ଲାଗି ସରକାର ଯୋଗ୍ୟ କରି ବାଛିଛନ୍। ତାର୍ ପରେ ଯଦି ଆପଣମାନକୁ ଅବିଶ୍ୱାସ ଲାଗୁଛେ, ଆମର୍ ଚ୍ୟାନେଲ୍‌ରେ, ଆମର୍ ଭିଡ଼ିଓରେ 100% ମୁଇଁ ଆପଣଙ୍କୁ ଗ୍ୟାରେଣ୍ଟି ଦେଇକରି କହୁଛେଁ, ଯେତେ ଦିନ ପର୍ଯ୍ୟନ୍ତ "e-KYC is already done" ନାଇଁ ଲେଖବା, ସେତେ ଦିନ ପର୍ଯ୍ୟନ୍ତ ଆପଣଙ୍କର ପଇସା କେବେ ବି ପିଏମ୍ କିଷାନ ପଇସା ନାଇଁ ମିଲେ। ଆପଣମାନେ ଅନଲାଇନ୍ କରୁନ୍ କି ଅଟୋମେଟିକ୍ ବି ପାଉନ୍, ଆପଣଙ୍କର "e-KYC already done" ଲେଖଲେ ଯାଇକରି ଆପଣଙ୍କର ପଇସା ଆସବା, ନାଇଁ ତ ନାଇଁ ଆସେ। ମୁଇଁ ଆପଣମାନକୁ ଗ୍ୟାରେଣ୍ଟି ଦେଇକରି କହୁଛେଁ, ଏନ୍ତା ଭିଡ଼ିଓ କେବେ ବି ଆପଣମାନେ ନାଇଁ ପାଇପାରନ୍। ଆର୍ ଆପଣମାନେ ଦେଖୁନ୍, ଯେତେବେଲେ ପର୍ଯ୍ୟନ୍ତ ରେକର୍ଡ଼ not found ଲେଖବା, କେତେବେଲେ ବି ପଇସା ନାଇଁ ଆସେ। ଯେବେ "e-KYC is already done" ଲେଖବା, ସେତେବେଲେ ହିଁ ଆପଣଙ୍କର ପଇସା ଆସବା। ଦେଖବେ, ଯଦି ଅବିଶ୍ୱାସ ଲାଗୁଛେ, ଭରସା ନାଇଁନ, ଆପଣମାନେ ଲେଖିକରି ରଖିଥାଉନ୍। ଯଦି ବି ଫେଲର୍ ହେବା ମୋର୍ କଥା କି ମୋର୍ ଭିଡ଼ିଓ, ୟୁଟ୍ୟୁବ୍ ବନାବାର ଛାଡ଼ିଦେମି ମୁଇଁ, ହେତ୍କି ଗ୍ୟାରେଣ୍ଟି ଦେଇକରି କହୁଛେଁ। "e-KYC is already done" ନାଇଁ ଲେଖବା ପର୍ଯ୍ୟନ୍ତ ଦେଖବେ, କେବେ ବି ଆପଣଙ୍କର ପଇସା ନାଇଁ ଆସେ। ଯେତେ ଦିନ ରେକର୍ଡ଼ not found ଲେଖୁଥିବା, କେବେ ବି ନାଇଁ ଆସେ। ଆର୍ ଯେବେ ଲେଖବା eKYC is already done, ଆପଣ ଜାନବେ ଯେ ଆପଣଙ୍କର ନାଁକେ ପିଏମ୍ କିଷାନରେ କନଭର୍ଟ କରାଯାଇଛେ। ଆପଣମାନଙ୍କର ପିଏମ୍ କିଷାନ ପଇସା ପାଇବାର୍ ଲାଗି ସରକାର ଯୋଗ୍ୟ ବାଛିଛନ୍। ଆପଣମାନଙ୍କୁ ସେ ଦିନରୁ ପିଏମ୍ କିଷାନ ପଇସା ମିଲବା, 100% ଗ୍ୟାରେଣ୍ଟି। ଆପଣମାନେ ଥରେ ଖାଲି ଇ ଭଳିଆ ଚେକ୍ କରବେ। ସବୁଦିନ ପାରୁଛନ୍ ବୋଲେ ସବୁଦିନ ବି ଚେକ୍ କରୁନ୍, ଯେବେ ପାରୁଛନ୍ ସେବେ ଚେକ୍ କରୁନ୍। ଯେବେ ଲେଖିଦେବା eKYC is already done, ଆପଣଙ୍କର ଭାଗ୍ୟ ଖୁଲିଗଲା ବୋଲି ଆପଣମାନେ ଜାନିଯିବେ। ଆପଣମାନେ ଅନଲାଇନ୍ କରବେ କି ଅଟୋମେଟିକ୍ ଆପଣଙ୍କର ପଇସା ପାଇବା ପର୍ଯ୍ୟନ୍ତ ଅଟକିବେ, ସେଟା ଆପଣଙ୍କର ଇଚ୍ଛା। କିନ୍ତୁ ମୁଇଁ ଜାନିଛେଁ ଅଟୋମେଟିକ୍ କନଭର୍ଟ ହେବା। ବହୁତ ଲୋକ୍ କହୁଛନ୍ ଅନଲାଇନ୍ ବି କରବାକେ ପଡ଼ବା ବୋଲି। କେତେ ଚ୍ୟାନେଲ୍ରେ କେତେ ପ୍ରକାର କଥା ଆସୁଛେ। ଆପଣଙ୍କୁ ଯେନ୍ଟା ବିଶ୍ୱାସ ଲାଗୁଛେ ଆଜ୍ଞା, ସେଟା ଆପଣମାନେ କରୁନ୍। ଆମେ କାହାକେ ଇଟା ନାଇଁ କରୁନ୍, ସେଟା ନାଇଁ କରୁନ୍, ସେଟା କରୁନ୍, ସେଟା କରୁନ୍ ବୋଲିକରି ଜବରଦସ୍ତ ବି କରି ନାଇଁ ପାରୁନ୍। କାଏଁ ଯେ ଆମେ ଯେନ୍ଟା ଜାନିଥିସୁଁ ସେଟା ବତଉଥିସୁଁ। ମୁଇଁ ଯେନ୍ଟା ଜାନିଛେଁ ସେଟା ବତଉଛେଁ। ତାର୍ ବିନା ମୁଇଁ କିଛି କହି ନାଇଁ ପାରେ। ଅଲଗା ଲୋକର୍ ହିସାବେ ଚାଲି ନାଇଁ ପାରେ, ମୋର୍ ହିସାବେ ମୁଇଁ ଚାଲୁଛେଁ। ଆର୍ ଗୁଟେ କଥା, ଆମର୍ ଚ୍ୟାନେଲ୍ରେ ବହୁତ ଲୋକ୍ ଭିଡ଼ିଓ ଦେଖସୁନ୍। କେତେ ଲୋକେ ଖରାପ ବି ଲାଗ୍ସି, କେତେ ଲୋକେ ଭଲ୍ ବି ଲାଗ୍ସି ଆମର୍ ଭିଡ଼ିଓ ମାନକେ। କିନ୍ତୁ କହି ଦଉଛେଁ ମୁଇଁ, ଆପଣମାନେ ଦେଖୁନ୍, ଯେନ୍ମାନେ ଭିଡ଼ିଓ ଦେଖୁଛନ୍ ସେମାନେ ଜାନୁଛନ୍ ଯେ ଆମର୍ ଚ୍ୟାନେଲ୍ରେ କେନ୍ତା ପ୍ରକାର ଭିଡ଼ିଓ ଆଏସି। ଆର୍ ଗୁଟେ କଥା, ବହୁତ ଲୋକ୍ କହେସନ୍ ଯେ ତମେ ଅଲଗା ଚ୍ୟାନେଲ୍ର ଭିଡ଼ିଓକେ ଆର୍ ଥମ୍ବନେଲ୍କେ କପି କରୁଛ ବୋଲିକରି। ଦେଖୁନ୍, ମୁଇଁ ଆପଣମାନଙ୍କୁ କହି ଦଉଛେଁ ଗୁଟେ ଗ୍ୟାରେଣ୍ଟି କଥା ଯେ ମୁଇଁ କେବେ ଭୁଲରେ ବି ଲୁକର୍ ଭିଡ଼ିଓ ଦେଲାଟା ସେ ବିଷୟରେ ଅପଲୋଡ଼ ନାଇଁ କରେ। ମୁଇଁ ଯେନ୍ଟା ଜାନିଥିସି ସେଟା ଅପଲୋଡ଼ କରସି। ଆପଣମାନେ ଯେନ୍ କପି କରୁଛନ୍ ବୋଲି କହୁଛନ୍, ପହେଲା ଆପଣମାନେ ଦେଖୁନ୍ କେନ୍ ଚ୍ୟାନେଲ୍ରେ ଭିଡ଼ିଓ ପହେଲା ଆସୁଛେ, ସେଟା ପହେଲା ଦେଖୁନ୍। କେନ୍ସି ଲୁକର୍ଟା ବି ମୁଇଁ କପି ନାଇଁ କରେ, ଦରକାର ନାଇଁନ। ଯାହା ଜାନିଛେଁ ତାହା ବତାମି। ଇଟା କୌଣସି ସରକାରୀ ଚାକରି ନାଇଁ ସେ ଯେ ସରକାର ମୋର୍ ଚାକରି କାଟିଦେବେ ଭିଡ଼ିଓ ନାଇଁ ଡାଲଲେ। ପାରମି ଡାଲମି, ନାଇଁ ପାରେ ନାଇଁ ଡାଲେ। କୌଣସି ଯେନ୍ଟା କି ଭିଡ଼ିଓକେ କେବେ ମୁଇଁ କପି ନାଇଁ କରେ। ମୁଇଁ ଯାହା ଜାନିଥିସି, ମୋର୍ ପାଖେ ଯାହା ଅପଡ଼େଟ୍ ଥିସି, ସେଟା ହିଁ ମୁଇଁ ଦେସି। ଲୋକ୍ ଯେନ୍ଟା ଦେବେ, କେନ୍ଟା ଦେବେ, ମୁଇଁ ନି ଜାନେ। ମୁଇଁ ଯେନ୍ଟା ଅପଡ଼େଟ୍ ଥିସି ମୋର୍ ନେ, ମୁଇଁ ସେଟା ଦେସି। ଇଟା ହେଲା ଭିଡ଼ିଓର କଥା। ଆର୍ ଗୁଟେ ରହେଲା ଆପଣଙ୍କର ଥମ୍ବନେଲ୍। ଦେଖୁନ୍, ଯେନ୍ମାନେ କହୁଛନ୍ ଥମ୍ବନେଲ୍ କପି କରୁଛନ୍ ବୋଲିକରି, ମୁଇଁ କହି ଦଉଛେଁ, ଥମ୍ବନେଲ୍ ଗ୍ୟାରେଣ୍ଟି ଦେଇକରି କହୁଛେଁ ମୁଇଁ, ଇ ଦୁନିଆରେ ଯେତେ ଥମ୍ବନେଲ୍ ଚାଲିଛେ, ଯେତେ ବି ଥମ୍ବନେଲ୍ ଚାଲିଛେ, ମୁଇଁ ଥରେ ଯଦି ଦେଖିଦେମି, ମୋର୍ ଏତେ ଟ୍ୟାଲେଣ୍ଟ ଅଛେ, ସାଙ୍ଗେ ସାଙ୍ଗେ ମୁଇଁ ବନେଇ ପାରସି, same to same, same to same ବନେଇ ପାରସି। ମୋର୍ ଏତେ ଟ୍ୟାଲେଣ୍ଟ ଅଛେ। ମୁଇଁ କେବେ କପି ନି କରେ ଥମ୍ବନେଲ୍ କି ଭିଡ଼ିଓ। ବହୁତ ଲୋକ୍ କହେସନ୍ ଥମ୍ବନେଲ୍ କପି କରୁଛ, ଭିଡ଼ିଓ କପି କରୁଛ। ମୁଇଁ ଆପଣମାନଙ୍କୁ କହୁଛେଁ ଗ୍ୟାରେଣ୍ଟି ଦେଇକରି, କେବେ ବି ମୁଇଁ କପି ନାଇଁ କରେ। ମୁଇଁ ଯେନ୍ଟା ଜାନିଥିସି ସେଟା ବନାସି। ଆର୍ ଥମ୍ବନେଲ୍ ଯଦି ଦେଖିଦେନି କାହାରଟା ଯେନ୍ତା ବନା ହେଇଛେ, ସେମ୍ ଟୁ ସେମ୍ ଏକ ଥର ଦେଖିଦେନି ବୋଇଲେ ସେ ଥମ୍ବନେଲ୍କେ ମୁଇଁ ବନେଇ ପାରସି ନିଜେ। କେବେ ବି ମୁଇଁ କପି ନାଇଁ କରେ। ଏତ୍କି ମୁଇଁ ଆପଣମାନଙ୍କୁ ଗ୍ୟାରେଣ୍ଟି ଦେଇକରି କହୁଛେଁ, କେବେ ବି ମୁଇଁ, ଦେଖୁନ୍, ଯେନ୍ଟା ନାଇଁ ଜାନ୍ମି ସେଟା ନାଇଁ ବନାଏ। ଇଟା ଗୁଟେ ବହୁତ ଯେନ୍ଟା କି ଆପଣମାନେ ପଚରଉଛନ୍ ବି, ବହୁତ ଲୋକ୍ ପଚରଉଛନ୍ ଯେ ଆମେ ସିଏମ୍ କିଷାନ ପାଇଛୁଁ, ପିଏମ୍ କିଷାନ କେବେ ପାଇମୁ ବୋଲିକରି। ଦେଖୁନ୍, ମୁଇଁ କଲ୍ ସେଣ୍ଟର ସାଙ୍ଗେ ଯାହା କଥା ହେଇଥିନି, ମୋର୍ ପାଖେ ବର୍ତ୍ତମାନ ବି କଲ୍ ରେକର୍ଡ଼ିଂ ଅଛେ। କେବେ ଯଦି ପ୍ରୁଫ୍ ଦରକାର ପଡ଼ବା, ଦେଖେଇ ବି ଦେଇପାରେ, ଶୁନେଇ ବି ଦେଇପାରେ। କାଏଁ ଯେ କଲ୍ ରେକର୍ଡ଼ିଂ ଅଫିସ୍ ସାଙ୍ଗେ କଥା ହେଇସାରିଛେଁ, ସେମାନେ କହିଛନ୍ ଦୁଇ ଥର କିମ୍ବା ତିନି ଥର ମିଲଲା ପରେ ଅଟୋମେଟିକ୍ ଆସ୍ବା, ଅନଲାଇନ୍ କରବାକେ ନାଇଁ ପଡ଼େ ବୋଲି କହିଛନ୍। ସେଥିର୍ ଭିତରେ ଆପଣଙ୍କର ଇଚ୍ଛା, ଆପଣଙ୍କୁ କିଏ କହୁଥିବା ଅନଲାଇନ୍ କରୁନ୍ ବୋଲି, କିଏ କହୁଥିବା ନାଇଁ କରୁନ୍ ବୋଲି, ଆପଣ କେନ୍ତା ବିଚାର କରବେ, ଆପଣଙ୍କୁ କେନ୍ ଭରସା ଲାଗୁଛେ, କେନ୍ଟା ସତ୍ ଲାଗୁଛେ, କେନ୍ଟା ମିଛ୍ ଲାଗୁଛେ, ଆଜ୍ଞା ଜୁହାର, ସେଟା ଆପଣଙ୍କର ଇଚ୍ଛା।